ଗରବ୍, ଗୁମାନ, ରାଗ୍, ରୁଷା, ଛନ୍ଦ, କପଟ, ଅହଙ୍କାର, ହିଂସା, ଆର୍ ଖରାପ୍ ଗୁଣ୍ ଯେତେ, ସବୁକେ ମିଶେଇ ବନାମା ଆସ ବଢ଼େ ଫଟକରା ଗୁଟେ, ବଢ଼େ ଫଟକରା ଗୁଟେ। ସେ ଫଟକରାକେ ଫୁଟେଇ ଦେମା, ସେ ଫଟକରାକେ ଫୁଟେଇ ଦେମା, ଆର୍ ଭାଇ ଭାଇ ଲେଖେ ସଭେ ରହେମା। ଭାବ୍ ପ୍ରେମର୍ ଦୀପ୍ ଜାଲି, ଭାବ୍ ପ୍ରେମର୍ ଦୀପ୍ ଜାଲି, ଆର୍ ମିଲିମିଶି ସଭେ ମାନମା ଆସ, ଉକିଆର୍ ପରବ୍ ଦୀପାବଲି, ଉକିଆର୍ ପରବ୍ ଦୀପାବଲି, ଉକିଆର୍ ପରବ୍ ଦୀପାବଲି। ଜୁହାର, ଜୟ ମା ସମଲେଇ। କୋଶଲି ପାଠଶାଲାକେ ସମକୁ ସ୍ୱାଗତ। ଆଏଜ୍ ହଉଛେ ଉକିଆର୍ ପରବ୍ ଦିଆଲି। ଇ ଦିଆଲିର୍ ସମକୁ ଗୁରୁଦୁଟେ ବଧେଇ, ଶୁଭେଚ୍ଛା ଆର୍ ଶୁଭକାମନା। ଇ ଦିଆଲି ସମକିରର୍ ଜୀବନୁ ଅଜ୍ଞାନ ଅନ୍ଧାରକେ ଦୂର କରୁ, ଅଜ୍ଞାନ ଅନ୍ଧାର ଦୂରେଇ ଯାଉ, ଆର୍ ଜ୍ଞାନର୍ ଉକିଆଥି ସମକିରର୍ ଜୀବନ ଉଜ୍ଜଳମୟ ହଉ, ଏତ୍କି ମୋର୍ ମନର୍ କାମନା। ଇ ଦିଆଲି ସମକିରର୍ ଜୀବନେ ସୁଖ, ସମୃଦ୍ଧି, ଉନ୍ନତି ଆନିଦଉ, ଇଟା ନ ହିଁ ମୋର୍ ମନର୍ କାମନା। ଯେନ୍ତା କି ଆମେ ଜାନିଛୁଁ, ଇହାଦେ RIର ଏକ୍ଜାମ୍ ଚାଲିଛେ, ତ ଆମେ ସେ RIର ପ୍ରିଭିୟସ୍ ଇୟର୍ରେ ଆସିଥିବା କେତେଟା କ୍ୱେଶ୍ଚନ୍ ନେମା ମ୍ୟାଥ୍ର। ଆର୍ ଆମେ ଯେନ୍ତା ଆଗରୁ କରି ଯାଉଛୁଁ, ଆମର୍ ସର୍ଟ ଏପ୍ରୋଚ୍, ମାନେ ବୁଝିକରି କିଛି ସେକେଣ୍ଡରେ ବିନା ପେନ୍ ପେପର୍ରେ ଯେନ୍ତା କରି ଆମେ କରି ଚାଲିଛୁଁ, ଆଗରୁ ବି ବହୁତ ଭିଡ଼ିଓ ଦେଇ ସାରିଛୁଁ, ବତେଇ ସାରିଛୁଁ, ସେ ଏପ୍ରୋଚ୍ରେ ଆମେ କେନ୍ତା କରି ଇଜି ୱେରେ କରିପାରମା, ଚାଲ ଦେଖମା। ତ ସିଧା ଯାଉଁ ଆମେ ସେଇ କ୍ୱେଶ୍ଚନ୍ ପେପର୍କେ ଦେଖୁଁ, ଫାର୍ଷ୍ଟ କ୍ୱେଶ୍ଚନ୍ କାଣା ଆଇଛେ। ତ ଉପରର କ୍ୱେଶ୍ଚନ୍ଟାକେ ଦେଖ, ଇନ କହିଛେ 0.04 ଟୁ the power -2ର ଭ୍ୟାଲୁ କେତେ ଆଏ? 0.04 ଟୁ the power -2, ହେଲା, -2। ଇଟାକେ ପହଲା 0.04କେ କେତେ ଲେଖିପାରମା? 4/100, 4/100 ଟୁ the power -2। ଇଟାକେ ଯଦି କାଟମା, 4କେ 4, 25 ଥର କଟବା। ତ ଇଟା ହେଇଯିବା 1/25 ଟୁ the power -2। ଇ ପାୱାର ଯଦି -2 ଅଛେ, ତାହାକେ ପ୍ଲସ୍ କରବାର୍କେ ହେଲେ ଆମେ ଲବକେ ହର, ହରକେ ଲବ, ଇଟାକେ ଉଲ୍ଟେଇ ଦେମା। 1/25କେ 25/1 ଲେଖମା। 1 ତଲେ ଲେଖଲେ ଯାହା, ନାଇଁ ଲେଖଲେ ତାହା। ତ ଇ ଯେନ୍ -2 ଥିଲା, ଏବେ 2 ହେଇଗଲା, 25ର ସ୍କୋୟାର ହେଇଗଲା 625। ଆନ୍ସର ହେଇଯିବା 625। ଅପସନ୍ 1ରେ ଅଛେ 625 ଆନ୍ସର। ହଁ, ଇ କ୍ୱେଶ୍ଚନଟା ଇଟା ଟାଇମ୍ ୱାର୍କ ଉପରେ ଆସିଛେ। ଇନ କହିଛେ, 15ଟା ଲୋକ୍ ଦିନକ 8 ଘଣ୍ଟା କାମ କଲେ 36 ଦିନେ ଗୁଟେ କାମକେ କରସନ୍। ତ ନଅ ଜଣ ଲୋକ୍ ଦିନକ 12 ଘଣ୍ଟା କାମ କଲେ କେତେ ଦିନେ ସାରବେ? ଇଟା କେତେ? P1 into T1 is equal to P2 into T2। ଇଟା T1 ଟାଇମଟା, ଟାଇମ୍ କେତେ? 8 ଘଣ୍ଟା 36 ଦିନ, ଟୋଟାଲ ଏତ୍କି ଘଣ୍ଟା ଲାଗିଯିବା T1। ଇଟା P2, ନଅ ଲୋକ୍, ଟାଇମ୍ କେତେ? ଦିନକୁ 12 ଘଣ୍ଟା, କେତେ ଦିନ ନାଇଁ ଜାନି, 12 ଗୁଣନ 2 ଦିନ। ଏବେ ସଲଭ୍ କର। 9 ଚାଉ 36, 4 ତିରି 12, 3 ପଞ୍ଚା 15, ଇଆଡ଼େ ରହିଗଲା D, Dର ଭ୍ୟାଲୁ ହେଇଯିବା 5 ଇଣ୍ଟୁ 8, 40। 40 ଦିନେ ସାରବେ। ଆନ୍ସର 40, ଅପସନ୍ Cରେ ଅଛେ। ଇ ପ୍ରକାରେ ବହୁତ ଇଜିଲି କରିପାରମା ଆମେ ଇ ପ୍ରକାର ନମ୍ବରକେ। ଇଟା ଦେଖ, ସହଜିଆ ନମ୍ବରଟେ, ବାକି ଇଟାକେ ଆମେ ଆର୍ ସହଜ ଉପାୟରେ କରିପାରମା। ଇନ ଦେଇଛେ ଏଲଜେବ୍ରା ଏ, x plus yର ଭ୍ୟାଲୁ 36 ଦେଇଛେ, 1/x plus 1/y ଯଦି 1/8 ହେଲା, ତ x y କେତେ କେତେ ହେବା? Xଟା ଗ୍ରେଟର ଦେନ୍ y ବୋଲି ଦେଇଛେ, ଅପସନ୍ରେ ବି ସେ ହିସାବେ ଦେଇଛେ, କିଛି ଅସୁବିଧା ନାଇଁ। ମୁଇଁ ଅପସନ୍ ଏଲିମିନେସନ୍ କରୁଛେଁ। ଇନ ଦେଖ, 36 ଆଉ 0 କରମି ବୋଲେ y 0 ହେଲା, ଏଟା 1/36 is equal to 1/8 ହେବା? ନାଇଁ ହୁଏ। 18 18 କଲେ କେତେ ହେବା? ଇନ 18, ଇନ 18 ମିଶିଗଲେ 1 ପ୍ଲସ୍ 1, 2/18, ଏଟା ବି ନାଇଁ ହୁଏ, 1/9 ଆନ୍ସର ଆସିଯିବା। ଏଟା ଯଦି କରମି କେତେ ହେବା? LCM 27 ହେଇଯିବା, 27କେ 27, 9 ତିରି 27, ଏଟା 4/27 ହଉଛେ। ତ ମୁଇଁ ଅପସନ୍କେ ଚେକ୍ ନାଇଁ କରେ। ଏଟା ଯଦି ନାଇଁ ହେଲା, ମୋର୍ ତିନିଟା ଅପସନ୍ ଏଲିମିନେଟ୍ ହେଇଗଲା ବୋଲେ 4 ନମ୍ବର ଆନ୍ସର ହେବା ହିଁ ହେବା। ନାହେଲେ ଇ ଦୁଇଟା ଯଦି ମୋର୍ ଭୁଲ ହେଇଥିଲା ନ, ଏଟା ଚେକ୍ କରମି, ଏଟା ଠିକ୍ ହେଇଯିବା ବୋଲେ ଆନ୍ସର ହେଟା ହେବା। ମୁଇଁ ଚେକ୍ କରି ଦଉଛେଁ, ଦେଖ, 1/24 ପ୍ଲସ୍ 1/12, LCM ହେଇଯିବା 24, 24କେ 24, 12 ଦୁଣେ 24, 3/24 ସମାନ 1/8, 1/8 ଆନ୍ସର ଇ ପ୍ରକାର ହେବା। ବହୁତ ଇଜି ନମ୍ବରଟେ, କିନ୍ତୁ ଇଜି ନମ୍ବରକେ ବି ଆମେ ଆର୍ ଇଜି ତରିକାରେ କରିପାରମା, ବାକି ପିଲାନୁ ଫାଷ୍ଟ କରିପାରମା, ଯଦି ଆମର କନସେପ୍ଟ କ୍ଲିୟର ଥିବା। ନେକ୍ସଟ କ୍ୱେଶ୍ଚନ୍। ହଁ, ଏଇଟା ଗୁଟେ ମେନ୍ସୁରେସନର କ୍ୱେଶ୍ଚନଟେ ଆଇଛେ, ବହୁତ ବଢ଼ିଆ କ୍ୱେଶ୍ଚନଟେ। ଗୁଟେ ରେକ୍ଟାଙ୍ଗୁଲାର ବ୍ଲକଟେ ଅଛେ, ଯାର ଲେନ୍ଥ, ବ୍ରେଡ୍ଥ ଆଉ ହାଇଟ୍ ଦେଇଛେ 16, 12 ଆଉ 8 ଯଥାକ୍ରମେ। ଆଉ ସେଟାକେ ଯଦି କାଟି କରି ଆମେ କ୍ୟୁବ୍ ବନାମା, ଲିଷ୍ଟ ନମ୍ବର ଅଫ କ୍ୟୁବ୍ସ କେତେ ହେବା ବୋଲଛେ। ତ ସେ କ୍ୟୁବ୍ ର ସାଇଜ୍ କେତେ ହେବା? ଇତାକର HCF ହେବା, 16, 12 ଆଉ 8 ର HCF, HCF କେତେ ହେବା? 4। ତ ନମ୍ବର ଅଫ କ୍ୟୁବ୍ସ କେତେ ହେବା? Volume of the rectangular block divided by volume of the cube, each cube, ପ୍ରତ୍ୟେକ କ୍ୟୁବ୍ ର ଭଲ୍ୟୁମ୍। ଭଲ୍ୟୁମ୍ କେତେ ହେବା? Length into breadth into height, 16 ଗୁଣନ 12 ଗୁଣନ 8, ଆର୍ ଇତାରଟା କେତେ ହେବା? 4 ଗୁଣନ 4 ଗୁଣନ 4। ତ ଏଟା କେତେ? 4 ଚଉ 16, 4 ତିରି 12, 4 ଦୁଣେ 8, 4 ତିରି 12 ଦୁଣେ 24, 24ଟା କ୍ୟୁବ୍ ବନା ଯାଇ ପାରବା ଅତି କମରେ। ତ ଅପସନ୍ B ରେ ଅଛେ ଆନ୍ସର। ଏଟାକେ ବିନା ପେନ୍ ପେପର ରେ ବି କରାଯାଇ ପାରବା। ପିଲାଟେ ଦେଖଲା, ଏତାର HCF 4, ଇନୁ 4 କେ ଭାଗ କରିଦେବା। 4 ଚଉ 16, 4 ତିରି 12, 4 ଦୁଣେ 8, 4 ତିରି 12 ଦୁଣେ 24। ବୁଝବାର ରହେଲା ଖାଲି। ଏଟା ଗୁଟେ ବହୁତ ବଢ଼ିଆ କ୍ୱେଶ୍ଚନଟେ ଆଇଛେ। ଏଟା ଟାଇମ୍ ୱାର୍କ ଭିତରେ ଇନ କହିଛେ, 20ଟା ଲୋକ୍ ଆଉ 25ଟା ମେହେଜି ଗୁଟେ କାମକେ 25 ଦିନେ କରସନ୍। ଯଦି ଗୁଟେ ଲୋକ୍ ଏକଲା କରବା ସେ କାମକେ 150 ଦିନେ କରସି, ତ ଗୁଟେ ଓମେନ୍, ହଁ, ଗୁଟେ ମେହେଜି ଏକଲା କଲେ କେତେ ଦିନ ଲାଗବା? ବାବୁ, 20ଟା ମେନ୍, 25ଟା ଓମେନ୍ 5 ଦିନେ, ଗୁଟେ ମେନ୍ 150 ଦିନେ ବେଲେ 20ଟା ମେନ୍ କେତେ ଦିନେ କରବେ? ଗୁଟେ ମେନ୍ 150 ଦିନେ, 20ଟା ମେନ୍ କେତେ ଦିନେ କରବେ? 150 ବାଇ 20, ମାନେ 7.5 ଦିନେ କରବେ। ଦେଖ, ଏବେ ଆମକୁ ଯଦି 25ଟା ମେନ୍ ଓମେନ୍ ର ଆମେ ବାହାର କରେଇ ଦେଇ ପାରଲା, ଗୁଟେ ମେନ୍ ଓମେନ୍ କେ ଆମେ ଜାନି ପାରମା, 25ଟାର ବାହାରଲେ ଗୁଟେର ଜାନି ପାରମା। ତ ଇତାର ଏଫିସିଏନ୍ସି ନେଇଯିମା ଏବେ। ଏଟା 5 ଆର୍ ଏଟା 7.5, ଇତାରଟା ନାଇଁ ଜାନି, 25ଟା ଓମେନ୍ 2 ଦିନେ ବୋଲି ଭାବ। ତ ଇତାର LCM କେତେ ହେଇଗଲା? 15। ତ 20 ମେନ୍ ପ୍ଲସ୍ 25 ଓମେନ୍ ର ଏଫିସିଏନ୍ସି କେତେ ହେଇଯିବା? 3। ଏମାନେ ଯଦି 7.5 ଦିନେ କରସନ୍ 20ଟା ମେନ୍, ଇତାକର ଏଫିସିଏନ୍ସି କେତେ? 2 ହେଇଯିବା। ତ 20 ପ୍ଲସ୍ 25 ରୁ ଆମେ ଇ 25ଟା ବାହାର କରାଲେ, ଇତାର ଏଫିସିଏନ୍ସି କାଟିଦେମା, 3 ରୁ 2 ଗଲେ 1। ତ 25ଟା ମେନ୍ ଯଦି ଓମେନ୍ କରବେ, 1 ଏଫିସିଏନ୍ସିରେ କରବେ, 15ଟା କାମକେ କେତେ ଦିନ ନେବେ? 15 ଦିନ ନେବେ। 25ଟା ଓମେନ୍ 15ଟା କାମକେ କଲେ 15 ଦିନ ନେବେ। ଏତ୍କି ଟୋଟାଲ ୱାର୍କ 15 ଦିନ ନେବେ ଗୁଟେ। ଏଟା କେତେ? 25ଟା ଓମେନ୍। ତ ୱାନ୍ ଓମେନ୍ କେତେ ଦିନ ନେବା? 15 ଗୁଣନ 25 ଦିନ ନେବା, 375 ଦିନ ଆନ୍ସର ହେବା ଡି। 375 ଦିନ ଆନ୍ସର ହେଇଯିବା। ଅପସନ୍ କେତେରେ ଅଛେ? ଅପସନ୍ D ରେ ଅଛେ, ଉତ୍ତର ହେଇଯିବା 375। ଇ କ୍ୱେଶ୍ଚନଟାକେ ଦେଖ, ଇନ କହିଛେ ଗୁଟେ ଲୋକଟେ ତାର ଅରିଜିନାଲ ସ୍ପିଡ ର 40% କମେଇ ଦେଲା ସ୍ପିଡ, ତ ସେ ତାର ଡେଷ୍ଟିନେସନ କେ 30 ମିନିଟ ଅଧିକା ନେଲା। ମାନେ 40% କମ୍ ସ୍ପିଡ ରେ ଗଲା, ମାନେ 60% ରେ ଯାଉଛେ, 60% ବୋଲେ କେତେ? 3/5। ତ ଅରିଜିନାଲ ସ୍ପିଡ ଥିଲା ତାର 5 ଗୁଣା, ଏବେ ନ୍ୟୁ ସ୍ପିଡ ରେ ଗଲା 3 ଗୁଣା, ତ ଟାଇମ ଉଲ୍ଟି ଯାସି। ତ ଅରିଜିନାଲି T1 time ଲାଗୁଥିଲା, ମାନେ 3 ଗୁଣା ହେବା, ଆଉ T2 ହେଇଯିବା 5 ଗୁଣା। ତ 5 ଗୁଣା ସ୍ପିଡ ରେ ଗଲେ ସେ 3 ଗୁଣା ଟାଇମ ନେଲା, ଏବେ 3 ଗୁଣା ସ୍ପିଡ ରେ ଯାଉଛେ ତ 5 ଗୁଣା ଟାଇମ ନେବା। ଇତାର ଡିଫରେନ୍ସ କେତେ ବାବୁ? 2। ଇ 2 ଗୁଣାକେ 30 ମିନିଟ ଅଧିକା ହେଲା, 2 ଗୁଣାର ଭ୍ୟାଲୁ 30 ମିନିଟ, 1 ଗୁଣାକେ 15 ମିନିଟ, ଆଉ 3 ଗୁଣାକେ 45 ମିନିଟ। ତ ଅରିଜିନାଲ ସ୍ପିଡ ରେ ଯାଉଥିଲା ମାନେ T1 time ନଉଥିଲା 3 ଗୁଣା, 3 ଗୁଣାକେ 45 ମିନିଟ। ଆମର ଉତ୍ତର ମିନିଟ ରେ ନାଇନ, 45 ମିନିଟ ମାନେ 3/4 ଘଣ୍ଟା, 3/4 ଆୱାର୍ସ। ଏଟା ଅପସନ୍ କେତେରେ ଅଛେ? Option B। ବହୁତ ଇଜିଲି ଆମେ ବୁଝିକରି ଇ ପ୍ରକାରେ କରିପାରମା। Next question. ତ ଏଟା ଫେର୍ ଗୁଟେ ଆଲଜେବ୍ରାର କ୍ୱେଶ୍ଚନ ଆଇଛେ, ବହୁତ ଇଜି କ୍ୱେଶ୍ଚନଟେ। ଇନ କହିଛେ 5 to the power a to the power 1/3, ମାନେ cube root। 5 to the power a ର କ୍ୟୁବ୍ ରୁଟ୍ ର ଭ୍ୟାଲୁ ଦେଇଛେ 25। ଇ କ୍ୟୁବ୍ ରୁଟ୍ ଯଦି ଆମେ ଉଠାମା ବାବୁ, ଏଟାକେ ଲେଖି ପାରମା 5 to the power a to the power 1/3 is equal to 25। ଆଉ ଇ 25 କେ ଆମେ ଲେଖି ପାରମା 5 ର ପାୱାର 2 ବୋଲି। ତ ଏଟାକେ ଯଦି ଆଉ ଗୁଟେ ଷ୍ଟେପ୍ କର୍ମା, 5 ଟୁ the power a Bai 3 ହେଇଯିବା, ମଲ୍ଟିପ୍ଲାଏ ହେସି, ଆଉ 5 ଟୁ the power 2, ବେସ୍ ସମାନ ହେଲା, ତ ପାୱାର ସମାନ ହେଇଯିବା, a Bai 3 is equal to 2 ହେଇଯିବା, a ର ଭ୍ୟାଲୁ 2 3 6 ଆସିଯିବା। ଅପସନ୍ କେନ ଅଛେ 6? ଅପସନ୍ B ରେ ଅଛେ, ଏଟା ହେଇଯିବା ଆନ୍ସର। ଇ କ୍ୱେଶ୍ଚନରେ କହିଛେ କିଛି ପଇସାକେ ଯଦି ଆମେ 6 ବର୍ଷ ଲାଗି ଦେମା, ସିମ୍ପଲ୍ ରେଟ୍ ଅଫ୍ ଇଣ୍ଟରେଷ୍ଟରେ ସେଟା 7200 ହେସି, ତ ସେହି ପଇସା 9 ବର୍ଷେ ଆମର 9900 ଟଙ୍କା ହେଇଯାସି ସେମ୍ ରେଟ୍ ଅଫ୍ ଇଣ୍ଟରେଷ୍ଟ। ତ ରେଟ୍ ଅଫ୍ ଇଣ୍ଟରେଷ୍ଟ କେତେ ବୋଲି ପଚରିଛେ କ୍ୱେଶ୍ଚନରେ। ତ ଦେଖ, 6 ବର୍ଷ ଯଦି 7200 ହେଇଛେ ଆଉ 3 ବରଷ, ନେକ୍ସଟ 3 ବର୍ଷ, 9 ବର୍ଷେ 9900 ହେଇଯାଇଛେ, ତ ଏକ୍ସଟ୍ରା କେତେ ହେଲା 3 ବର୍ଷେ? 3 ବର୍ଷର ଇଣ୍ଟରେଷ୍ଟ ଏଟା ହେଇଯିବା 9900ରୁ 7200 କାଟିଦେଲେ 2700 ଟଙ୍କା। 3 ବର୍ଷେ ଯଦି 2700 ବାବୁ, 6 ବର୍ଷେ କେତେ ହେବା? 5400 ହେବା। ଇ 5400 ଖାଲି ଇଣ୍ଟରେଷ୍ଟ ଆସଲା, 6 ବର୍ଷେ ଯଦି ଇଣ୍ଟରେଷ୍ଟ ହେଲା 5400, ତ ମୂଲ କେତେ ଥିବା? 7200ରୁ 5400 କାଟିଦେଲେ ଆମର ହେଇଯିବା 1800। ଇଟା କାଣା ହେଇଯିବା? ପ୍ରିନ୍ସିପାଲ, ଯେନ୍ ପଇସା ଆମେ ଲଗେଇଥିଲା। ଆଚ୍ଛା, 3 ବର୍ଷେ ଯଦି ଆମକୁ 2700 ଇଣ୍ଟରେଷ୍ଟ ମିଲଲା, ବର୍ଷେକେ କେତେ ମିଲବା? ବର୍ଷେକେ 900 ମିଲବା। କେତେ ଟଙ୍କା ଉପରେ 900 ମିଲୁଛେ ବର୍ଷେରେ? 1800 ଟଙ୍କା ଉପରେ 900 ଟଙ୍କା ଇଣ୍ଟରେଷ୍ଟ ହଉଛେ। ତ ରେଟ୍ ଅଫ୍ ଇଣ୍ଟରେଷ୍ଟ ବୋଇଲେ କେତେ? ଇଣ୍ଟୁ 100। ଦୁଇଟା ଶୂନ, ଦୁଇଟା ଶୂନ କଟଲା, 9 ଦୁଣେ 18, 2କେ ଆମର 100କେ 2ରେ କାଟିଲେ 75 ଯିବା, ତ ଆମର ରେଟ୍ ଅଫ୍ ଇଣ୍ଟରେଷ୍ଟ ହେଇଯିବା 50%। ଇ ପ୍ରକାରେ ଆମେ ବହୁତ ଇଜିଲି ତାର ଉତ୍ତର ଦେଇପାରମା, ହେଲା। ମେଣ୍ଟାଲ ବି କାଲକୁଲେସନ କରିପାରବା ଜଣେ। ତ ଚାଲ ଦେଖମା ନେକ୍ସଟ କ୍ୱେଶ୍ଚନଟା। ବାବୁ, ଇ କ୍ୱେଶ୍ଚନଟା ଦେଖ, ଏଟା ଗୁଟେ ଆଲଜେବ୍ରାର କ୍ୱେଶ୍ଚନ ଦେଇଛେ, କିଛି ସେକେଣ୍ଡରେ ବିନା ପେନ୍ ପେପରରେ କରିପାରବ କେଁ? କରିପାରବ। ଇନ କହିଛେ 5 to the power x minus y is equal to 125, 2 to the power x plus y is equal to 128, ତ x square minus y square ର ଭ୍ୟାଲୁ କେତେ ପଚରେଇଛେ। ଇଟା ତ ପଛେ ଦେଖମା। x square minus y square ବୋଇଲେ କାଣା? x plus y into x minus y। ତ ଇନ ଦେଖ, 5 to the power x minus y is equal to 125, ମାନେ ଇଟା କେତେ ବାବୁ? 5 ର ପାୱାର 3 ହେ। ତ ଇନୁ ମୁଇଁ ପାଇପାରିଲି x minus y ର ଭ୍ୟାଲୁ 3 ହେ। ତ ଇ ଯେନ୍ x minus y ଯଦି 3 ହେଲା, ଆର୍ ଇଟା ଯାହା ବି ହଉ ମତେ ମତଲବ ନାଇନ, ଯେନ୍ ବି ଉତ୍ତର ଆସବା, x plus y ର ଭ୍ୟାଲୁ ଯାହା ବି ହଉ 3 ଗୁଣା ହେବା, x square minus y square 3 ଗୁଣା ହେବା। 3ରେ ଛିନଲା ନମ୍ବର ମୁଇଁ ଚେକ୍ କରମି, 3ରେ ଛିନଲା ନମ୍ବର ଗୁଟେ ନ ଅଛେ, ଅପସନ୍ ବି 21। ଇଟା ହଉଛେ ଗଣିତ। ଇନ ମୁଇଁ ଆର୍ ଗୁଣନ ବି ନାଇଁ କରେନ, x plus y ର ଭ୍ୟାଲୁ ବି ନାଇଁ କାଢ଼େନ। ଯଦି ଇ ପ୍ରକାର ଆମେ ଗଣିତ କରିପାରମା, ତ ଯେନ୍ ପିଲା କାଲକୁଲେସନ କରବା, ସେ ଆମକୁ କେନ୍ତା କରି ଆଗକେ ଯାଇ ପାରବା? ଆମେ ତ ବୁଲେଟ୍ ଟ୍ରେନରେ ଯାଉଛୁ ନା, ହେ ରଙ୍ଗବତୀ ପ୍ୟାସେଞ୍ଜର ବାଲା ପହଞ୍ଚେଇ ପାରବା କେଁ? ବୁଝିପାରିଲ? ତ ଇ ପ୍ରକାର ଥିଲା, ଏଟା ଥିଲା OSSC, Odisha ଗଭର୍ଣ୍ଣମେଣ୍ଟର RI, ଅମିନ, ARI, ICDS ସୁପରଭାଇଜରରେ ଆସିଥିବା, ପ୍ରିଭିୟସରେ ଆସିଥିବା କେତେଟା ଗଣିତର କ୍ୱେଶ୍ଚନ ମାନେ। ମୋର୍ କରବାର୍ ତରିକା ଆଶା କରୁଛେଁ ସବକୁ ଭଲ୍ ଲାଗିଥିବା। ଆର୍ ଇନୁ କିଛି ଶିଖିକରି ଇ ଟ୍ରିକ୍ ମାନେ ଆପ୍ଲାଏ କରି କରି, ଇ କନସେପ୍ଟ ଆପ୍ଲାଏ କରି କରି କେତେ ଲୋକ୍ ସକ୍ସେସ୍ ବି ପାଇଯିବେ ବୋଲି ମୋର୍ ଆଶା। ଯଦି ମୋର୍ ପଢ଼ବାର୍ ତରିକା ଭଲ୍ ଲାଗଲା ତ ଲାଇକ୍ ଟେ କର, ସେୟାର ଟେ କର, ଆର୍ କେନ୍ତା ଲାଗ୍ବା, ଆର୍ କେନ୍ତା କରି ବେଟର୍ କରାଯାଇ ପାରବା, ସେ ଉପରେ ବି କମେଣ୍ଟ କର। ତୁମର ଗୁଟେ ଗୁଟେ ଲାଇକ୍, ଗୁଟେ ଗୁଟେ ସବସ୍କ୍ରାଇବ୍ ମୋର୍ ମନେ ତହକ ଦେବା ଭରି, ଆର୍ ସେ ତହକେ ତହକି କରି ମୁଇଁ ବହୁତ ଜଲ୍ଦି ଆସ୍ମି ଫେର୍ କିଛି କ୍ୱେଶ୍ଚନ୍ ସାଙ୍ଗେ ନୂଆ କନସେପ୍ଟ ଧରି, ନୂଆ କନସେପ୍ଟ ଧରି। ସେତ୍କି ବେଲ୍ ତକ୍ ରହେଲି, ଜୁହାର, ଜୟ ମା ସମଲେଇ।